Hello friends, welcome back to my YouTube channel. ତ ମୁଇଁ ତମକୁ ଦେଖଉଛେଁ ମୁଇଁ ସୁଟିଂ କେନ୍ତା କରୁଛେଁ। ତ ଲାଇଟ୍ଟା ମୁଇଁ ଆଜକା ଘିନିଥିଲି। ତ ଏଠାନେ ଅଛି ବ୍ଲୁ ଲାଇଟ୍, ତ ବ୍ୟାକ୍ରେ ଅଛି ରେଡ୍ ଲାଇଟ୍ ଲଗେଇଛେଁ, ଦେଖଉଛେଁ ର, ରେଡ୍ ଲାଇଟ୍। ଏଠାନେ ଗୁଟେ ଅଛି ଜିରୋ ପାୱାରର ଅଛି, ଟିକେ ହାଲକା ରେଡ୍ ଟାଇପ୍ର ଅଛି, ହାଲକା ଜଷ୍ଟ। ଆଉ ଇଟା ଅଛି ଭାଇ 2500 ଟ୍ରାଇପଡ୍। ସରି, ମଜାକ କରୁଥିଲି, 250ର ଏ। 250ର ଭାଇ, ମୋର୍ ବି ନୁହେଁ ସେଟା ବି, ଇଟା ମୋର୍ ସାଙ୍ଗର ଏ। ତ ସେଣ୍ଟରରେ ଇ ଜାଗାରେ ଯେନ୍ ରାଉଣ୍ଡ ଅଛେ, ବୋଲ୍ଟ ଅଛେ, ଭାଙ୍ଗି ଯାଇଛେ, ତ ସେଟା ପଡ଼ିକରି ତ ଫେଭିକ୍ୱିକ୍ ଲଟକା ହେଇକରି କାମ ଚଲେଇ ଲାଗୁଛେ। ତବ ତକ୍ ଦେଖମା। ଆଉ ମୋର୍ ଚେୟାର ଦେଖବ, ଚେୟାର ତ ମ୍ୟାକ୍ସିମମ୍ ପଡ଼ିଥିବା 3000 ପାଖାପାଖି। ଦେଖୁଛେଁ ର ଭାଇ, ବାଲ୍ଟିରେ, ରଙ୍ଗ ବାଲ୍ଟିରେ। ତ ଏଇ ରଙ୍ଗ ବାଲ୍ଟିରେ ଯେନ୍ କଲର୍ଟା ଥିଲା, ତ ଏଇ କଲର୍ ସବୁ ମରା ହେଇଛେ ଆକ୍ଚୁଆଲି ଦିୱାରରେ। ତ ଏଇଟା ମୋର୍ ଶାଗୁଆ କଲର୍ ପେଣ୍ଟ ଏ। ଆଉ ଦେଖ, ତମେ ଯଦି ଏନ୍ତା ଭିଡ଼ିଓ ବନଉଛ, ତ ଦେଖ, ତୁମେ ତ ଚେୟାର ତ ନାଇଁ ବସି ନା, ତ ପେଣ୍ଟ ଡବା ଏ, ତ ତୁମେ ଭିତରେ, ସରି, ପେଣ୍ଟ କହେସି, ପେଣ୍ଟ ନି ପିନ୍ଧଲେ ବି ଚଲବା, ପ୍ଲସ୍ ତୁମେ ଲୁଙ୍ଗି ଚାପରେ ତ ତୁମକୁ ଦିଶବାର ତ ଅଛେ ଏତ୍କି ଏତ୍କି ଭିତରେ ନା, ତ ତଲଦି କିଏ ଧ୍ୟାନ ଦେବା? ତୁମେ ଏନ୍ତା ହିଁ ବସିଛ, ଚଡ଼ି ପିନ୍ଧିକରି ବସିଗଲେ ବି ଚଲବା, ୟା ତ ପେଣ୍ଟ ବି ପିନ୍ଧ, ୟା ତ ଲୁଙ୍ଗି ଧୁତି ଯେଣେ ପିନ୍ଧି ପିନ୍ଧ, ଆଉ କିଛି ନି ବି ପିନ୍ଧଲେ ବି ଚଲବା, ଟାଟକା, ବାସ୍ ଟାଟକା ପିନ୍ଧ। ତ ଭିଡ଼ିଓରେ ଏତ୍କି ସେଟଅପ୍ କର ବୋଲେ ଜଷ୍ଟ ଟିକେ ଲାଗ୍ବା କି ହଁ, ଟିକେ ଭିଡ଼ିଓ ବନଉଛେ ବାଗିର୍ ଲାଗ୍ବା। ତ ପଛର ଭିଡ଼ିଓ ମୁଇଁ ବନେଇଥିଲି, ତ ବ୍ୟାକଗ୍ରାଉଣ୍ଡରେ ଗ୍ରୀନ୍ ବାଗିର୍ ଦିଶୁଥିଲା, ଗ୍ରୀନ୍ ସ୍କ୍ରିନ୍ ବାଗିର୍, ତ ଟିକେ ମଜା ନି ଲାଗୁଥିଲା। ତ ମୁଇଁ ଗଲି ଦୁକାନ ଆଉ ତ ମତେ ବ୍ଲୁ ଲାଇଟ୍ ପଡ଼ିଗଲା 180, ଆଉ ନାଇଁ ନାଇଁ, ସରି, ଇଟା 140 ପଡ଼ଲା। ଆଉ ବ୍ୟାକ୍ ରେଡ୍ ଲାଇଟ୍ଟା ଦୁଇଟା କଲର୍ ଅଛେ, ସେମ୍ ଅନ୍ ଅଫ୍ କରବ ହେଲେ ହ୍ୱାଇଟ୍ ଜଲସି କି ରେଡ୍ ଜଲସି। ତ ବର୍ଷେ ବର୍ଷେ ଗ୍ୟାରେଣ୍ଟି ମିଲିଛେ ରେ ଭାଇ, ତ ନେଇଯିସି ବୋଇଲି, ନି ହେଲେ ଅନଲାଇନ୍ ମଗାବି କହୁଥିଲି। ଅନଲାଇନ୍ ମଗାଲେ ଫେର୍ ଭରସା ନି, ତ ନିଜେ ଯିବ ଚେକ୍ କରି ଆଣବାଟା ବେଟର୍ ହେ। ଦେଖ, ଯଦି ଭିଡ଼ିଓ ତମକୁ ବନାବାର ଅଛି, ତ ପହିଲାନୁ ପରଫେକ୍ଟ ତମକୁ ଗୁଟେ ସ୍କ୍ରିପ୍ଟ ବନେଇ ଲାଗ୍ବା। ସ୍କ୍ରିପ୍ଟ ବନାବ, ଯେନ୍ସି ବି ଷ୍ଟୋରିରେ ଗୁଟେ ସ୍କ୍ରିପ୍ଟ ବନାବ, ପରଫେକ୍ଟ ସ୍କ୍ରିପ୍ଟ ବନାବ। ଆଉ ପ୍ଲସ୍ ସେଥି ଦେଖ, କିଛି ଫନି ଫନି ଡାୟଲଗ୍ସ ମାନେ ରଖିଦେବ, ଯେନ୍ତାକି ମତଲବ ଲୋକକୁ ଶୁନବାର୍ ଲାଗି ଟିକେ ମଜା ଲାଗ୍ବା। ଆଉ ସେଥି ହସାବାର୍ ଲାଗି କିଛି ଯେନ୍ତା ଫନି ଫନି ସାଉଣ୍ଡ ଥିସି, ତ ହେନ୍ତା ତମକୁ ଡାଲି ଲାଗ୍ବା ଯେନ୍ତା ହେଲେ ବି, ହେଲେ ମଜା ନି ଲାଗେ। ତ ଦେଖୁଛ, ଭୁରକୁଟି ଏତ୍କି ଲାଗୁଛେ ଭିଡ଼ିଓ ବନାବାର୍ ଲାଗି। ଆଉ ଦେଖ, ଯେନ୍ତା ହେଲେ ବି ତୁମକୁ ମାଇକ୍ରୋଫୋନ୍ରେ ଯେନ୍ତା ହେଲେ ବି ନେଇ ଲାଗ୍ବା। କେନ୍ତା ହେଲେ ଦେଖ, ଯଦି ମୋବାଇଲରେ ଯଦି ରେକର୍ଡ଼ିଂ କରବ ତ ନଏଜ୍ ବହୁତ ଆଏସି, ସଁ ସଁ ଫେଁ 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 କରବା ବହୁତ। ତ ମାଇକ୍ରୋଫୋନ୍ ଲଗାବ ବୋଲେ କାଁ ହେସି ନା, ସାଉଣ୍ଡଟା ଟିକେ କ୍ଲିୟର୍ ଆଏସି, ତ ମତେ ବି ଟିକେ ଭଲ୍ ଲାଗ୍ସି। ମୁଇଁ ଆଗୁ ଡାଇରେକ୍ଟ ବନେଇ ଦଉଥିଲି, ତ ହେତେ ଟିକେ ମଜା ନି ଲାଗୁଥିଲା। ଏଖେନ୍ ଟିକେ ମାଇକ୍ରୋଫୋନ୍ ଆନଲି ବୋଲେ ଭଏସ୍କେ କ୍ଲିୟର୍ ଶୁନାସି, ତ ଭିଡ଼ିଓରେ ବି ଭଲ୍ ଲାଗ୍ସି ଶୁନବାର୍କେ। ଆଉ ଦେଖ, ଦିନ ବେଲେ ତ ତୁମେ ବିଲକୁଲ ଭିଡ଼ିଓ ବନେଇ ନି ପାର। ଦିନ ବେଲେ ଯଦି ଭିଡ଼ିଓ ବନାଲ, ଲାଇଟ୍ ଯୁଗାଡ଼ କରି ନି ପାର, ତ ମଜା ନି ଲାଗେ ହେନ୍ତା ହି। ଆଉ ରାତିରେ ବେଲେ ବନାବାର୍ ମଜା କାଣା ଅଛି ଦେଖ, କେହି ସବୁ ସୁନସାନ୍ ଥିବେ, ଏନେ କେହି ପୁରା ବିଲକୁଲ କେହି ନି ହବ, ଯେ ଶୋଇବାର କଥା ଶୋଇଥିବେ। ଟାଟ୍ କୁଡ଼ା ଖାପଲ, ଲାଇଟ୍ ଯୁଗାଡ଼ କରଲ, ବସଲ, ସ୍କ୍ରିପ୍ଟ ଦେଖଲ। ଆଉ ଗୁଟେ ଏକ୍ସଟ୍ରା ମୋବାଇଲଟେ ଆନ, ୟା ତ ତୁମେ ଖାତାଥି ସ୍କ୍ରିପ୍ଟ ଲେଖିଥ, ସାମନାରେ ରଖିଦିଅ, ସ୍କ୍ରିପ୍ଟ ଦେଖୁଥ, କିଛି ପଏଣ୍ଟ କହେଲ, ଫିର୍ ଭିଡ଼ିଓ ପଜ୍ କରଲ, ଫିର୍ ଆଉ ଗୁଟେ ଡାୟଲଗ୍, ମାନେ ନେକ୍ସଟ ଯେନ୍ ଥିବା ସ୍କ୍ରିପ୍ଟ ସେଟା ଫିର୍ ପଢ଼ବ, କଣ୍ଟିନ୍ୟୁ ହେନ୍ତା ବନାବ। ଆଉ ଦିନ ବେଲେ ଦେଖ, ଛୁଆମାନେ ଆଇବେ, ଡୁଙ୍ଗୁଥିବେ, ଏହେଦି ଗୁଟେ, ଏହେଦି ଗୁଟେ ଡୁଙ୍ଗୁଥିବେ, ଦାନ୍ତ ଗିଜୁରୁଥିବେ, ତ ତମକେ ବି ହସା ଲାଗ୍ବା, ତ ତମେ ଭିଡ଼ିଓ ବନେଇ ନି ପାର, ହେଲା। ତ ଭିଡ଼ିଓରେ ତ ଏତ୍କି ଥିଲା। ଯଦି ଭିଡ଼ିଓ ଯଦି ତମକୁ ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ତ ଯେନ୍ତା ହେଲେ ବି ଦେଖୁଛ, ଗୁଟେ ଭିଡ଼ିଓ ବନାବାର୍ ସେ ଟିକେ ଲାଗ୍ବା କି ଭିଡ଼ିଓ ଭଲ୍ ବାଗି, ଯେନ୍ତା ହେଲେ ବି ଏତ୍କି ଯୁଗାଡ଼ ଯଦି ନାଇଁ କରଲ ହେଲେ ତ ଭିଡ଼ିଓ ଭଲ୍ ବି ନାଇଁ ଦିଶେ, ପ୍ଲସ୍ ଭଲ୍ ନି ଲାଗେ। ଯେନ୍ତା ହେଲେ ତମକୁ ଦେଖ, ତିନିଟା ଜିନିଷ୍ ପୁରା ଜରୁରୀ ଏ। ପହେଲା ତ ଲାଇଟ୍, ଲାଇଟ୍ ବିନା ଭଲ୍ ନି ଲାଗେ ବିଲକୁଲ। ଆଉ ଡେରେ ତ ଏତ୍କି ଭଲ୍ ବି ନାଇଁ ଦିଶେ, ହେଲା। ଆଉ ଦୁଇରେ ମାଇକ୍ରୋଫୋନ୍, ତମକୁ ଯେନ୍ତା ହେଲେ ବି ମାଇକ୍ରୋଫୋନ୍ ଲାଗ୍ବା। ଆଉ ପ୍ଲସ୍ ଦେଖ, ତିନରେ ତମକୁ ପରଫେକ୍ଟ ସ୍କ୍ରିପ୍ଟ ଦରକାର। ଯେନ୍ତା ହେଲେ ବି ଯେନ୍ସି ବି ଷ୍ଟୋରି ଆନ, ସେଥି ସ୍କ୍ରିପ୍ଟ ଜରୁରୀ ଏ। ଯଦି ଏଖେନ୍ ଶୁରୁ କରିଦେବ, ଆଗକେ ଭୁଲି ବି ଯିବ, ତ ତୁମର ମୋବାଇଲରେ ନୋଟ୍ ଥିବା, ନୋଟ୍ କରି ପକାବ ସ୍କ୍ରିପ୍ଟକେ, ଆଉ ଆରାମସେ ନୋଟ୍କେ ଡେଗେଇ ପକାଅ, ୟା ତ ନୋଟ୍ ଲେଖି ପକାଅ ଖାତାରେ, ଆଉ ଆରାମସେ ଭିଡ଼ିଓ ବନାଅ, କିଛି ଟେନସନ୍ ନାଇନ। ତ କିଛି ତମକୁ ପହେଲା ବହୁତ ଟାଇମ୍ ଲାଗ୍ବା ସେଟଅପ୍ ହେବାର୍କେ। ତ ଯଦି କଣ୍ଟିନ୍ୟୁ ବନଉଥିବ, ତ ଯେନ୍ତା ହେଲେ ବି ଟିକେ ଏକ୍ସପର୍ଟ ଯେତେବେଲେ ହେଇଯିବ, ସେତେବେଲେ ମସ୍ତ ପାଏନ୍ ବାଗିର୍ ବନାବ। ମୁଇଁ ବି ପହେଲା ପହେଲା ଭିଡ଼ିଓ ବନେଇଥିଲି, ତ ମୋର୍ ପାଖେ ଏତ୍କି ଏକ୍ସପିରିଏନ୍ସ ନାଇନ। ତ ମୁଇଁ ବହୁତ ୟୁଟ୍ୟୁବ୍ ଭିଡ଼ିଓ ଦେଖିଲି, ବହୁତ କେନ୍ତା ଷ୍ଟୁଡ଼ିଓ କେନ୍ତା ବନଉଛନ୍, ସେଟଅପ୍, ଲାଇଟ୍ ସେଟଅପ୍ ବହୁତ ଦେଖଲି। ତ ମତେ ବି ଲାଗଲା କି ମୁଇଁ ବି ଥରେ ଠିକ୍ ଅଛେ, ଲାଇଟ୍ ଆନବି, ମୁଇଁ ବି ସେଟଅପ୍ କରବି। ତ ଦେଖଲ, ତ ଭିଡ଼ିଓ ଭଲ୍ ଲାଗଲା ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ସପୋର୍ଟ କର। କେନ୍ତା ବୋଇଲେ ରୁମ୍ କାଣା ଦେଖବ, ଦେଖ, ରୁମ୍ କାଣା ଦେଖାବି, ସିମ୍ପଲ୍ ରୁମ୍ ଅଛେ। ତ ବ୍ୟାକଗ୍ରାଉଣ୍ଡରେ କିଛି ନି ଲଟକେ। ତ ଏଖେନ୍ 4-5 ଦିନ, 4-5 ଦିନ କାଁ କହେବି, ଯଦି ଘର୍ ଯିବି, ଫିଲହାଲ୍ ମୁଇଁ ମାମୁଁ ଘରେ ଅଛେଁ, ତ ଘର୍ ଯିବି ହେଲେ କିଛି ବ୍ୟାକଗ୍ରାଉଣ୍ଡରେ ଫଟୋ ଲଟକାବାର୍ ଲାଗି ଅଛେ ଆମର୍ ଘରେ, ତ ଆନବି, ବ୍ୟାକଗ୍ରାଉଣ୍ଡରେ ଲଟକେଇ ଦେବି। ଆଉ କିଛି ଲାଇଟ୍ ଫିଟିଂ କରବି ଭାବୁଛେଁ, ବ୍ୟାକଗ୍ରାଉଣ୍ଡଟା ଆଉ ଟିକେ ଯେନ୍ତା ଭଲ୍ ଦିଶବା। ତ ଭିଡ଼ିଓ ଏତ୍କି ଥିଲା, ରଖୁଛେଁ, ବାଏ ବାଏ।